ଜୁହାର, ଜୟ ମା ସମଲେଇ। ଆଜି ଆପଣଙ୍କୁ ସମ୍ବଲପୁରୀ ଭାଷା ଥି ଇ ବ୍ୟାୟାମର 2 ନମ୍ବର ଭିଡିଓକେ ମୁଇଁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଜି ମୁଇଁ ଇ ଛୋଟେ ଭିଡିଓରେ ଆପଣଙ୍କୁ କିଛିଟା ଏକଦମ ବହୁତ ସାଧାରଣ ଏକ୍ସରସାଇଜ ବତାମି, ଯେନ୍ଟା କି ଆପଣଙ୍କର ଦେହେକେ ବହୁତ ମାତ୍ରାରେ ଲାଭ ଦେବା। ଆଉ ଖାସ୍ କରିକରି ସେମାନଙ୍କୁ ଲାଭ ଦେବା, ଯେନ୍ମାନେ କି ନିଜର ଦୈନନ୍ଦିନ ଜୀବନର କାମ କରି ଆସିକରି ସନ୍ଧ୍ୟାରେ ବହୁତ ମାତ୍ରାରେ ଥକି ଯାଏସନ୍, ତାଙ୍କୁ ବିରକ୍ତ ଲାଗୁଥିସି, ଚିଡ଼ଚିଡ଼ ହଉଥିସନ୍। ହେସି ସେଟା ବହୁତ ମାତ୍ରାରେ କାମ ଯେତେବେଲେ ପଡ଼ିଯାଏସି, ଆପଣଙ୍କର ଫିଜିକାଲ ହଉ କି ମେଣ୍ଟାଲ ପ୍ରେସର ହଉ, ଆମେ ଥକି ଯାଏସୁଁ। ଆଉ ସେଥି ଇ ଏକ୍ସରସାଇଜଟା ବହୁତ ମାତ୍ରାରେ ଲାଭ ଦେବା। ଆଉ ଇ ଏକ୍ସରସାଇଜକେ ଆପଣ ଘରର କେନ୍ସି ବି କୁନାରେ ଆରାମସେ ବସିକରି, ସୋଫାରେ ହଉ କିମ୍ବା ଚେୟାରରେ ହଉ କି ତଲେ ବସିକରି ମେଟ୍ଟେ ପକେଇକରି ହଉ, ଇତାକେ କରିପାରବେ ଆଉ ଇ ଏକ୍ସରସାଇଜର ଲାଭଟା ପାଇପାରବେ। ତ ଚାଲୁନ୍ ଆରମ୍ଭ କର୍ମା। ପହେଲା ତ ଆପଣ କେନ୍ସି ବି ହିସାବେ ଯେନ୍ତା ଆପଣଙ୍କୁ ଠିକ୍ ଲାଗୁଛେ ଆପଣ ବସବେ, ତାପରେ ଟିକେ ରିଲାକ୍ସ ହେବେ ଆଉ ଛାତିଟାକେ ଏକଦମ ଟେକିକରି ହାତର ସାଙ୍ଗେ ନିଶ୍ୱାସକେ ଘିଚବାକେ ଚେଷ୍ଟା କରବେ। ଏନ୍ତା। ଯେତେବେଲେ ହାତଟା ଆମର ପଛକେ ଯାଉଛେ, ସେତ୍କି ବେଲେ ଆମେ ନିଶ୍ୱାସଟାକେ ଘିଚମା। ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ, ନଅ, 10। ଦେଖୁନ୍, ଯେହେତୁ ଆମର୍ ଦେହେକେ ଇଟା ଲାଭ ପହଞ୍ଚାବାର୍ ଲାଗି, ଆରାମ ପହଞ୍ଚାବାର୍ ଲାଗି ଆମେ ଇଟାକେ କରୁଛୁଁ, ତ ବିଲକୁଲ ହରବରାବାର୍ ନାଇଁନ, ଏକଦମ ଆରାମସେ ରିଲାକ୍ସ ହେଇକରି ଆପଣ ନିଶ୍ୱାସକେ ଘିଚିକରି ଇଟା ଟିକେ ଚେଷ୍ଟକେ, ଆପଣଙ୍କର ଛାତିକେ ଟିକେ ୱାଇଡ୍ କରବେ, ପେଟ୍ଟା ଭିତରେ ଥିବାର କଥା। 2 ନମ୍ବର ଏକ୍ସରସାଇଜ, ସେହି କାମ କର୍ମା ଆମେ, ହାତକେ ଉପରକେ ଉଠାମା ଆଉ ନାକେ ନିଶ୍ୱାସ ନେମା। ଏକ, ଦୁଇ। ଛାଡ଼ଲା ବେଲେ ନିଶ୍ୱାସଟାକେ ଆପଣ ମୁହେଁ ବି ଛାଡ଼ି ପାରବେ, ନାକେ ବି ଛାଡ଼ି ପାରବେ, ଏନ୍ତା କିଛି ଅସୁବିଧା ନାଇଁନ। ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ, ନଅ, 10। ଇଟା ହେଲା। ଫିର୍ ଟିକେ ରିଲାକ୍ସ ହେମା, ତାରପରେ ସାଇଡରେ ହାତଟାକେ ଉଠେଇକରି ଫିର୍ ଏକ, ଦୁଇ, ଏକଦମ ଆରାମସେ, ତିନ୍, ହାତର ସାଙ୍ଗେ ସାଙ୍ଗେ ଆମେ ନିଶ୍ୱାସ ନେମା ଆଉ ଛାଡ଼ମା। ଚାର୍, ପାଞ୍ଚ, ଏକଦମ ଧୀରେ ଧୀରେ, ଛଅ, ସାତ, ଆଠ, ନଅ ଆଉ 10। ହେଲା। ଟିକେ ସାମନାକେ ଟାନି ହେମା ଏନ୍ତା ଆରାମସେ। ତାପରେ ଉପରକେ। ବାସ୍, ଏତ୍କି ଏକ୍ସରସାଇଜ ହେ। ଇ ବ୍ୟାୟାମକେ ଆପଣ ଯଦି କରୁଛନ୍, ଆପଣ କାମ କରିକରି ଆସିଥାଉନ୍, ଥକି ଯାଇଥାଉନ୍, ବେଲେ ବି ଇ ଏକ୍ସରସାଇଜଟା ଆପଣଙ୍କୁ କାଫି ମାତ୍ରାରେ ଆରାମ ଦେବା। ଧ୍ୟାନ ରଖବେ, ଯେତେବେଲେ ନିଶ୍ୱାସ ଘିଚୁଛନ୍, ସେତ୍କି ବେଲେ ପେଟ୍ଟା ଭିତରକେ ଢୁକେଇ କରି କରବେ, ଆଉ ଛାତିଟାକେ ଟିକେ ଆମେ ଟେକିକରି କର୍ମା। ଆଉ ଯେତେବେଲେ ହାତ୍କେ ଆମେ ଉପର ତଲ୍ ସାଇଡ଼୍ କରୁଛୁଁ, ସେତ୍କି ବେଲେ ହାତର ସାଙ୍ଗେ ସାଙ୍ଗେ ନିଶ୍ୱାସ ନେମା ଆଉ ଧୀରେ ଧୀରେ ଛାଡ଼ମା। ଏକ୍ସରସାଇଜଟା ଏତ୍କି ଏ। ଏତ୍କି କଲେ ମୋର୍ ତ ବିଶ୍ୱାସ ଅଛେ, ମୁଇଁ ନିଜେ କରସିଁ, ଯେ ଏତ୍କି କଲେ ଆମକୁ କାଫିଟା ଆରାମ ମିଲିପାରବା। ଯଦି ଆପଣ ଥକି ଯାଇଛନ୍ ଆଉ ଏକଦମ୍ ଅତିଶୟ ମାତ୍ରାରେ ବଥା ଲାଗୁଛେ ବେଲେ ବି ଏଥି ଆପଣଙ୍କୁ କାଫି ଆରାମ ମିଲବା। ଲାଷ୍ଟକେ ଆମେ କାଁ କର୍ମା, ଏନ୍ତା ଗୋଡ଼ ଲମ୍ବେଇକରି ପଛାଡ଼କେ ହାତ ଦେଇକରି ରିଲାକ୍ସ ହେଇକରି ଏନ୍ତା ବସ୍ମା 2-3 ମିନିଟ୍। ଏତ୍କି। ଇଟା ଖାଲି ଇଟା ନୁହେଁ ଯେ ଆପଣ ରାତିରେ ଥକି ଆସିକରି, ଥକି ଯାଇଛନ୍, ସନ୍ଧ୍ୟାରେ ଆସୁଛନ୍ ବୋଇଲେ କରିପାରବେ। ଆପଣ ସକାଲୁ ବି ଇଟାକେ କରିପାରବେ ଆଉ ତାର୍ ଲାଭଟାକେ ନେଇପାରବେ। କେତେବେଲେ ବି କଲେ ଇ ଏକ୍ସରସାଇଜ ଆମକୁ ଲାଭ ଦେବା। ଆପଣ କେନ୍ସି ବି ଜାଗାରେ ଇଟାକେ ବସିକରି କରିପାରବେ ଆଉ କେହି ବି ଏକ୍ସରସାଇଜକେ କରିପାରବା, ଛୁଆନୁ ବୁଢ଼ା ବୁଢ଼ୀ ତକ୍। ମୁଇଁ ଆରମ୍ଭରୁ ଏକଦମ୍ ସିମ୍ପଲ୍ ଏକ୍ସରସାଇଜ ମାନେ ଆପଣମାନଙ୍କୁ ବତଉଛେଁ, ଯେନ୍ଟା କି ଆପଣ କେହି ବି ଆଉ କେନ୍ସିନେ ବି ବିନା କେନ୍ସି ଆପଣଙ୍କର ଜିନିଷ୍ ପତର୍ ଯେନ୍ଟା ଇକ୍ୱିପମେଣ୍ଟସ୍, ଜିମ୍ ଇକ୍ୱିପମେଣ୍ଟସ୍ ହଉ କି ଏକ୍ସରସାଇଜ ଇକ୍ୱିପମେଣ୍ଟସ୍ର ବିନା ସହାୟତାରେ ଆପଣ ଇଜିଲି କରିପାରବେ। ହେନ୍ତା ଏକ୍ସରସାଇଜ ଗୁଡ଼ାକ ଆପଣଙ୍କୁ ମୁଇଁ ଧୀରେ ଧୀରେ ବତଉଛେଁ। ତ ଆଶା କରୁଛେଁ ଆପଣ ଇଟାକେ କରବେ ଆଉ ଇ ଏକ୍ସରସାଇଜର ଲାଭକେ ନେଇପାରବେ, ଯାହାର ଦ୍ୱାରା କି ଆପଣଙ୍କର ଦେହପା ଭଲ୍ ହେବା ଆଉ ଆଗକେ ଆପଣଙ୍କର କାମ ଧନ୍ଦା ବି ଭଲ୍ ହେବା। ତ ଆଜିର୍ ଲାଗି ଏତ୍କିରେ ରହୁଛେଁ। ଫେର୍ ଭେଟ୍ ପଡ଼ମା ଆମେ ଆଉ ଗୁଟେ ଭିଡ଼ିଓରେ, ନୂଆ ଏକ୍ସରସାଇଜରେ କର୍ମା। ତ ଆଉ ଗୁଟେ କଥା ଯେ ଖାଲି ମୁଇଁ ସିମ୍ପଲ୍ ଏକ୍ସରସାଇଜ ବତାମି ହେଟା ନୁହେଁ, ଯେନ୍ଟା ୟଙ୍ଗ ପିଲାମାନେ କରିପାରବେ, ତାକର୍ ଯେନ୍ତା କି ଏବସ୍ ଯେନ୍ଟା ସିକ୍ସ ପ୍ୟାକ୍ ବୋଲସନ୍, ସେଟା ବାହାର କରବାଟା ହେଲା କି ବଡି ଏକଦମ୍ ଷ୍ଟ୍ରେନ୍ଥ ମାନେ ବଢ଼ାବାରଟା ହେଲା, ଷ୍ଟାମିନା ବଢ଼ାବାରଟା ହେଲା, ଯେନ୍ତା କି ଆମେ ମାର୍ଶାଲ ଆର୍ଟରେ ଏକ୍ସରସାଇଜ ଗୁଡ଼ାକ କରସୁଁ, ତ ସେଟା ବି ମୁଇଁ ଧୀରେ ଧୀରେ ଇ ଭିଡ଼ିଓ ମାନକେ ଆମର୍ ବତାମି। ତ ଆପଣମାନେ ଦେଖବେ, ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ ଆଉ କମେଣ୍ଟ ନିଶ୍ଚିତ ଭାବେ କରବେ। ଆଜି ଏତ୍କିରେ ରହୁଛେ। ଜୟ ମା ସମଲେଇ।